ନମସ୍କାର, ଉର୍ମିସ୍ କୁକିଂ ଚ୍ୟାନେଲ୍‌କେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆଜ୍ ବନାମା ହରା ମିର୍ଚାର ଆଚାର। ଯଦି ପସନ୍ଦ ହେବା ଲାଇକ୍ କରବେ, ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ। ଗୁଟେ ପ୍ଲେଟ୍‌ରେ ମୁଇଁ ମିର୍ଚାକେ ଧୁଇକିରି ସଫା କରି ପୁଛି ଦେଇଛେଁ। ଆଉ ଗୁଟେ ପ୍ଲେଟ୍ ନେଇଛେଁ। ସେ ମିର୍ଚାକେ ସବୁ କଇଁଚିଥି ଛୋଟ୍ ଛୋଟ୍ ପିସ୍ କରିକିରି କାଟିଦେମା। ଆଉ ଗୁଟେ ପ୍ଲେଟ୍‌ଥି ସବୁ ଡେଟାକେ ରଖ୍ମା। ମିର୍ଚାର ଆଚାର ବହୁତ ଭଲ୍ ଲାଗ୍ସି, ଏନ୍ତା ବନେଇକିରି ଦେଖବେ। ଲେମ୍ବୁଥି ତ ଆମେ ସବୁବେଲେ ବନାସୁଁ, ବେସାରଥି ବି ବନେଇକିରି ମୁଇଁ ଦେଖେଇଛେ ତୁମକୁ। ଆଉ ଇଟା ମେଥି, ସୁରଷୋ, ସୋମ୍ଫ ଦେଇକିରି ବନାମି, ସୁରଷୋ ତେଲ୍ ଦେଇକିରି। ନୂଆ ପ୍ରକାରେ ମୁଇଁ ଟ୍ରାଏ କରୁଛେଁ ଇଟା। ସବୁକେ ଏଇ ପ୍ରକାରେ ଛୋଟ୍ ଛୋଟ୍ କାଟିଦେମା। ମିର୍ଚା ମୁଇଁ କାଟି ସାରିଦେଲି। ଦେଖ ଏଦେ। ଗୁଟେ ଗିନାଥି ମୁଇଁ ସୁରଷୋ ତେଲ୍ ନେଇଛେଁ, ମେଥି ନେଇଛେଁ, ସୋମ୍ଫ ନେଇଛେଁ, ସୁରଷୋ ନେଇଛେଁ, ହଲ୍ଦି ନେଇଛେଁ, ନୁନ୍ ନେଇଛେଁ। ତ ଗୁଟେ ତାୱା ବସାଲି ମୁଇଁ, ଆଉ ସେଥିରେ ସବୁ ମସଲା ଯେନ୍ ରଖିଛେଁ ମୁଇଁ ଭାଜିଦେମା। ସୋମ୍ଫ ଦେଇଦେଲି ମୁଇଁ। ତାରପରେ ମେଥି ପକେଇଦେଲି ମୁଇଁ। ସେଥିରେ ସୁରଷୋ ପକେଇଦେଲି ମୁଇଁ। ସବୁକେ ଭାଜିଦେମା। ସେଟା ଚୁରବାର୍ ଲାଗି ବେଶୀ ନାଇଁ ଭାଜୁଁ, ହଲକା ହଲକା ଟିକେ ଭାଜମା। ଆଉ ଟିକେ ସୁରଷୋ ଦେଇଦେଲି ମୁଇଁ। ଟିକେ ନାଇଁ ତପଲେ ଗୁଣା ନାଇଁ ହେ, ଦର ଦର କୁଟା ଗୁଣା କର୍ମା ଟିକେ। ସିମ୍ ଆଁଚଥି ଧୀରେ ଧୀରେ ଚଲେଇକିରି ତପେଇଦେମା। ହଲେଇ ଦେଲେ ସବୁ ସମାନ ହେଇକିରି ହେଇଯିବା। ଏଥର ଆମର୍ ଏଇଟା ମସଲାଟା ହେଇଗଲାନ। ଅଲଗେଇ ଦେମା ଆଉ ଗୁଣା କରିଦେମା। ଦେଖ, ମୁଇଁ ମସଲା ଗୁଣା କରିଦେଲିନ, ନୁନ୍, ହଲ୍ଦି, ତେଲ୍ ସବୁ ରଖିଛେଁ, ସବୁକେ ମିଶାମା ଏଥର। ମସଲା ଗୁଣାଟା ଏଇଟା ସବୁକେ ମିଶେଇଥିଲି ମୁଇଁ, ଯେନ୍ ତପେଇଥିଲି ଗୁଣା କରିଦେଇଛେଁ, ମିର୍ଚାଥି ପକେଇଦେଲି। ଯେତ୍କି ଦରକାର୍ ହେତ୍କି ମିଶାମା, ବାକି ରଖିଥିଲେ ବି ନେକ୍ସଟ ଟାଇମ୍ ଫେର୍ ବନାଲେ କାମ୍ ଆଏବା। ମିଶେଇଦେମା। ସେଥି ହଲକା ଗୁନଗୁନା ସୁରଷୋ ତେଲ୍ ଦେବେ। ସୁରଷୋ ତେଲ୍ ବି ଯେତ୍କି ଦରକାର୍ ଦେମା। ମିଶେଇ ଦେମା। ନୁନ୍ ସ୍ୱାଦ୍ ଅନୁସାରେ ଦେଇଦେମା। ଛୋଟ୍ ଚମଚ୍ ବେଲେକି ମୁଇଁ ହଲ୍ଦି 1.5 ଚମଚ୍ ଦେଇଛେଁ। ଇଟା ସେ କଞ୍ଚା ଆମ୍ ଆଚାର୍ ସାଜଲା ବାଗିର୍ ମିର୍ଚା ସାଜଲାଟା ଇଟା। ନିଶ୍ଚୟ ଟ୍ରାଏ କରିକି ଦେଖବେ ଏନ୍ତା। ଏଥି ତୁମେମାନେ ଚାହେଲେ ଲେସୁନ୍ ବି ପକେଇ ପାର, ଭଲ୍ ଲାଗ୍ସି ଯେ ମୁଇଁ ଲେସୁନ୍ ନା ପକେଇ। ସୋର୍ଷ ତେଲ୍ ଯେନ୍ ବାକି ଥିଲାଟା ଆଉ ଟିକେ ଦେଇଦେଲି ମୁଇଁ, ଆଉ ସାନି ଦେମା। ଯେନ୍ ଲେମ୍ବୁଥି ଆମେ ମିର୍ଚା ସାନ୍ସୁଁ, ଲେମ୍ବୁଥିରେ ଝୋଲ୍ ହେସି, ଏଥି ସୋର୍ଷ ତେଲ୍ ଥିନ ଝୋଲ୍ ହେସି। ବାକି ମସଲାକେ ବି ଦେଇଦେଲି। ସୋର୍ଷ ତେଲ୍ ମସଲାଟା ବହୁତ ଭଲ୍ ଲାଗ୍ସି ଏଥି। ତମେ ରୁଟି ଥି, ପିଠା ଥି, ଭାତ୍ ଥି ସବୁଥି ଖାଇପାର, ବଢ଼ିଆ ଟେଷ୍ଟ ଆଏସି ତାର୍। ଟିକେ ଦେଇ ଦଉଛେଁ ସେଥି, 1 ଚାମଚ ଭିନେଗର ଦେଲି ମୁଇଁ। ମିଶେଇଦେମା। ଆଉ ଆମର୍ ମିର୍ଚା ଆଚାର୍ ଦେଖ ରେଡ଼ି ହେଇଗଲା। ଯଦି ପସନ୍ଦ ଆଏଲା, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ନେକ୍ସଟ ଭିଡ଼ିଓରେ ଫେର୍ ଦେଖା ହେବା। ନମସ୍କାର।